ନାଁ ହଉଛେ ସୁରେନ୍ଦ୍ର ସାହୁ, ଗାଁ ହଉଛେ ଫୁଲାପାଲି। ଇଏ ହଉଛେ ଲେଙ୍ଗଡ଼ା, ହଉଛେ ଆମ୍ରପଲ୍ଲୀ। ବୋଇଲେ ଇଏ ହଉଛେ ଦୋସରୀ। ପୁରା ତିନି। ରାତ୍ରି ଏନେ ସୁଟିଂ କରବାର ଦେଲେ କେବେ? ରହ ଟିକେ ବାବୁଲୁ। ଦୋସରୀ ନାଇଁ ନା? ଦୋସରୀ ନାଇଁ ନା। ଇଟା କାଣା ଅଛି? ଆମ୍ରପଲ୍ଲୀ ହଉଛେ। ଆମ୍ରପଲ୍ଲୀ ଇଟା। ହଏ। ଦେଖ ଟିକେ, ନାଁ ଟିକେ କହ। ମୋର୍ ନାଁ ହଉଛେ ସୁରେନ୍ଦ୍ର ସାହୁ, ଗାଁ ହଉଛେ ଫୁଲାପାଲି। ହଁ। ମୁଇଁ ଲେଙ୍ଗଡ଼ା ଆଉର୍ ଦୋସରୀ ଆର୍ ତମକୁ ତ ସବୁ ବରଷ ଆମେ ଦେଖୁଛୁ। ଆମ୍ରପଲ୍ଲୀ ଦୀର୍ଘ 6-7 ବରଷ ହେଲାନ ମୁଇଁ ଇ ଜାଗାରେ। ଆମକୁ ଆମ୍ ମାନେ ଟିକେ ଟିକେ ଚିହ୍ନି ଦିଅ, କେନ୍ ଆମ୍ କାଣା ନାଁ ମାନେ ବହୁତ ଲୋକ୍ ନାଇଁ ଜାନବାର୍। ଇଏ ହଉଛେ ଲେଙ୍ଗଡ଼ା। ହଁ, ଲେଙ୍ଗଡ଼ା। ଇଏ ହଉଛେ ଆମ୍ରପଲ୍ଲୀ। ଲେଙ୍ଗଡ଼ାର ସାଇଜ୍ ଟିକେ ଗୋଲ ରହୁଛେ, ଆମ୍ରପଲ୍ଲୀ ଟିକେ ଲମ୍ବା ରହୁଛେ। ଲମ୍ବା ରହୁଛେ। ଦୋସରୀ ଅଛେ, ଟିକେ ଚିହ୍ନି ଦିଅ। ଗୋଟେ ଦିନ ବାହାରେ ଦୋସରୀ। ରେନୁ ଚିହ୍ନି ପକଉଛନ୍ ନାଇଁ, ସାଇଜ୍ ହିସାବରେ। ନେସି ମୁଇଁ ପ୍ରାୟ। ଦୋସରୀ ଥିଲେ ନେଇଛି କାହିଁକି? କାଣା ରଖିଛନ୍ ଦୋସରୀ? ଦୋସରୀ ସାରି ନାଇଁ। ହଁ, ହେଟା ତ ଜଲ୍ଦି ବିକ୍ରି ହେଇଯାଉଛି। ଏ କଞ୍ଚା ଟାଇପ୍‌ର ଦିଶୁଛି ଯେ ଏଇଟା ପାଚି। ପାଚି ସବୁ ତ, ଏଟା ଗଛ ପଚା ତ। ଦେଖିଲେ ଏଇଟା ଟିକେ ଜଣା ପଡୁଛେ ଯେ ଆମ୍ ଉପରେ ଯାହାର ନଲେଜ୍ ଅଛେ, ଏଇଟା ଟିକେ ଦେଖିଲେ ଜଣା ପଡ଼ବା। ଗଛ ପଚା ହେ କି ଚିହ୍ନା ଦେଖିଲେ ଜଣା। ଦୋସରୀ ଆମଟା। ଏଇଟା ମାନେ ବାକିଟା କହିଦଉନ୍। ସେଟା ଆମେ କହିବୁ ଯେ ଆମେ ତ ସ୍କିପ୍ କରି କାଟିଦେମୁ। ହଁ, କହ ଟିକେ। ଏଇଟା ହଉଛେ ଦୋସରୀ। ଟିକେ ହାଇଲାଇଟ୍ ହେବା ବୋଇଲେ। ଇଏ ହଉଛେ ଦୋସରୀ। ଏଇଟା ଦୋସରୀ ହେ। ଦୋସରୀ। ଏଟା ବହୁତ ଟେଷ୍ଟ, ଲୋକ୍ ବେଶୀ ପସନ୍ଦ କରସନ୍। ଏଟା ବହୁତ ପସନ୍ଦ କରସନ୍। ହଁ। ଏଟା ବେଶୀ ପସନ୍ଦ କରସନ୍ ନାଇଁ? ଦୋସରୀ, ହଁ। ଆଉ ବାହାରବା କେଜେ ଅଧେ ଆମେ ନେବାର୍ ଲାଗି? ବାହାରବା। କେତେ ଦୋସରୀ, କେତେ କେତେ? ଦୋସରୀ ତ 70 ଟଙ୍କା ରେଟ୍ ଚାଲିଛେ। ହଁ। 70 ଟଙ୍କା ରେଟ୍ ଚାଲିଛେ। 50ରେ ତ ବି ଦଉଥିଲେ ପରଦିନେ, ମୁଇଁ ନେଇଛେଁ 50ରେ ଯେ। ହଁ, 50ରେ ବି ଚାଲିଛେ। 40ରେ ବି ଦେଇ। ଆଚ୍ଛା, ଆଚ୍ଛା। ଇହାଦେ ଆମ୍ ସରି ସରି ବସଲା, ରେଟ୍ ଟିକେ ବଢ଼ି। ରେଟ୍ ଟିକେ ବଢ଼ି ଯାଇଛେ, ହଁ, ହଁ। ଏଦିନ କେତେ ଅଛି? ଇହାଦେ 70 ଟଙ୍କା। ଦେବା ରେଟ୍‌ଟା କେତେ? ମୁଇଁ ଆଜିର୍ ବିକଲି ଇ ଆମ୍ 80 ଟଙ୍କା ଲେଖା। ନାଇଁ, ଇଟା ଇହାଦେ ନେମୁ କେଜେ କେତେ ଟଙ୍କା ଲାଗ୍ବା? ଏ ବାବା, କହ। କେତେ ଟଙ୍କା ଲାଗ୍ବା ଇଟା? କେଜେ କେତେ ଲାଗ୍ବା ତ? 50 ଟଙ୍କା ଲାଗ୍ବା। ଦିଅ। ନାଇଁ ନା, କେତେ ଅଛି ଦିଅ, କେଜେ ଦିଅ। ବୋଇଲେ ଇଟା ଆମେ ଖାଉଛୁ। ଏ ବାବୁ, ଏ। ଆକୁ କହ, ମୁଇଁ ଫଟୋ ପଠେଇ ଦିଅ। ଇ ଆମ୍ ଇତିରେ ଯେ ଆମର ରେଟ୍ ହେ, ଆମେ ଇ ଆମର ନାଁ ବିନା କିଣିବାରେ, ଆଜ୍ଞା। ଇଟା ହଉଛେ ବାଇଗଣପଲ୍ଲୀ। ବାଇଗଣପଲ୍ଲୀ ଇଟା ସତେ ବାଇଗଣ ଏନ୍ତା ବଡ଼ ବି ଅଛେ, ତାର ସାଇଜ୍। ଅର୍ ସାଇଜ୍ ପୁରା ଅଧା କେଜି, 400 ଗ୍ରାମ, 500 ଗ୍ରାମ। ଆଚ୍ଛା, ଆଚ୍ଛା। ଏକ ତମର ନାଁ ଟିକେ ପରିଚୟ ଟିକେ, ଗାଁ। ମୋର୍ ନାଁ ବିକାଶ ମଲ୍ଲିକ। ଗାଁଟା ବାଲିଝୁରି, ନୀଲେଶ୍ୱର ପଞ୍ଚାୟତ। ବରଗଡ଼। ଜିଲ୍ଲା ବରଗଡ଼। ଆମେ ଇନୁ ଆମର୍ ଓର୍ମାସ୍ ଆଡ଼େ ଯେନ୍ ଷ୍ଟଲ୍ ଲାଗିଛେ, ଆଜ୍ଞା। ଇଟା ଗଭର୍ନମେଣ୍ଟ ଲାଗିଛେ, ଆମେ ଇନା ବିନା କେମିକାଲରେ ଆମଟା ବିକ୍ରି କରିଛୁ। ଆଚ୍ଛା। ଓ ବିନା ଦଲାଲରେ, ଗୁଟେ ଜାଗାରେ, ହଁ, ଗୁଟେ ଛାତ ତଲେ ସବୁ ଭେରାଇଟିର ଆମ୍ ମିଲି ପାରୁଛେ। ହଁ। ବାଇଗଣପଲ୍ଲୀ, ଦଶହେରୀ, ଆମେ ତ ଆମ୍ରାପଲ୍ଲୀ, ସବୁ ଭେରାଇଟି। ଦେଖି ଆସୁଛୁ ଆଗରୁ ଯେ ଗାଁ ଆମ ପସରା ଆମେ ଦେଖି ଆସୁଛୁ ବରଗଡ଼। ଆଉ ଓର୍ମାସ୍ ଆଡ଼ୁ ଆମେ ଗୁଟେ ଧନ୍ୟବାଦଟେ ଦେଉଁ ଯେ କଲେକ୍ଟର ସାର୍ ଓ PD ସାର୍କୁ ଆମକୁ ଗୁଟେ ମାସ ପର୍ଯ୍ୟନ୍ତ ଆମକୁ ବିକବାର୍ ଲାଗି ଗୁଟେ ସାହାଯ୍ୟଟେ କଲେ। ଭଲ୍ ହେଲା। ସବୁ ବର୍ଷ ଦଉଛନ୍ ଆମକୁ। 10-15 ବର୍ଷ ହେଲାନ। ଆଚ୍ଛା, ଆଚ୍ଛା। ଆମେ ଆସୁଛୁ। ଭଲ୍, ବହୁତ ବଢ଼ିଆ। ଆଉ କାଁ କାଁ ଆମ୍ ଅଛେ? ତମେ ଆର୍ କାଁ କାଁ ଆମ୍ ଆନିଛ? ଖାଲି ତମର ବାଇଗଣପଲ୍ଲୀ ଅଛେ, ବାଇଗଣପଲ୍ଲୀ ଅଛେ। ମଲ୍ଲିକା ଅଛେ। ମଲ୍ଲିକା ବି ଅଛେ। ଆମ୍ରାପଲ୍ଲୀ ଅଛେ। ଚୌସା ଅଛେ। ଚୌସା, ଚୌସା କେନ୍ଟା ସେଟା? ଚୌସା ସରି। ସରି ଯାଇଛେ। ମୁଇଁ ବି ନାଇଁ ଦେଖବାର୍ ତାହେଲେ ଚୌସା। ତାପରେ ଆମର ସୁବର୍ଣ୍ଣ ରେଖା ଗୁଟେ ଆସି। ଆଚ୍ଛା, ଆଚ୍ଛା। ତାର୍ ଟିପିକେ ଚୋକ୍ ରେସି ଏନ୍ତା। ଟିପିକେ ତାର୍ ଚୋକ୍ ରେସି। ହଁ। କେଶରୀ ଗୁଟେ ଅଛି। ଇଟା କାଣା? ଇଟା ବି ବାଇଗଣପଲ୍ଲୀ କେଁ? ଆମ୍ରପଲ୍ଲୀ ଏଇଟା। ହଁ, ଏଇଟା ଗୁଟେ ନୂଆ ପ୍ରକାର, ନୂଆ ଭେରାଇଟି, ନୂଆ କେଶର। ନାଁଟା ଶୁଣଲାକେ ବି ଲାଗୁଛେ, ବେଶୀ ଟେଷ୍ଟ ଲାଗୁଥିବା ଏଇଟା ବି। ଦେଖୁନ୍, ଚିହ୍ନୁନ୍ ଆମ୍, ତାର୍ ନାଁ ହଉଛେ କେଶର। ବହୁତ ବଢ଼ିଆ ଅଛେ। କେତେ ଇଟା, କିଲୋ କେତେ? 60। କେଶରଟା 60। ଆପଣ କାଁ ୟୁଟ୍ୟୁବ୍ ଚ୍ୟାନେଲ୍? ଆମ୍ ବାହାରବା କେଁ? ଏଟା ବାହାରବା କେଁ, କେଜି ଅଧେ? ଆମେ ନେଇଛନ୍ ଖାଇବା। ଖାଇବା ଲାଗି ନେଇଛେ। ହଁ। ବାକି ଆମ୍ରପାଲି ମିଠା ଲାଗ୍ବା। ଆଚ୍ଛା, ଆଚ୍ଛା। ଦେଖୁନ୍ ଭାଇ, ଆମ୍ ବହୁତ ମିଠା ଅଛେ, ଆରୁ ଆମର ଆଜ୍ଞା ମାନେ ଯେନ୍ କହେଲେ ଯେନ୍ ହିସାବରେ ଯେ, ମାନେ ଏଟା କେନ୍ସି କେମିକାଲ୍ ନାଇଁ ଦିଆ ହେଇ, କିଛି ନାଇଁ ଦିଆ ହେଇ, ଆରୁ ଆମକୁ ବି ଦେଇଛନ୍, ଖାଉଛୁଁ, ଆମେ କିନି କରି ବି ନେଇକରି ଯିମୁ ଏଟା। ଆମର ଏ ଭିଡ଼ିଓ ଯେନ୍ ମାନେ ବି ଦେଖୁଛନ୍, ବରଗଡ଼ର ହଉନ୍ କି ବଲାଙ୍ଗୀର କି ଆମର ପାଖର ଆଖର ଯେନ୍ ଜିଲ୍ଲାର ବି ହଉନ୍, ଆସୁନ୍ ଇନକେ। ଆରୁ ସରକାରୀ ବ୍ୟବସ୍ଥା ହିସାବରେ ଓର୍ମାସ୍‌ର ଏଟା ଗାଁ ଆମ୍ବ ପସରା ଏଟା ବସିଛେ, ଆରୁ ଆସୁନ୍ ସମସ୍ତେ ଇନକେ ନେଇକରି ଯାଉନ୍। କେନ୍ସି ବାହାରୁ, କେନ୍ ଦୁକାନରୁ, କେନ୍ ବଜାରରୁ, କେନ୍ ବେପାରୀ କେନୁ ନେବାର୍ ନୁ, ଏଟା ନିଜେ ଆଜ୍ଞା ମାନେ ନିଜେ ବିକୁଛନ୍। ଆଉ ଆମର ଟେଷ୍ଟ ବହୁତ ଅଛେ, ମୁଇଁ ତ ନିଜେ ଦୁଇ ଓ, ଦେଖୁନ୍ କେତେ ଆମକୁ ଫ୍ରି ଦେଇ ଦେଇଛନ୍ ଇଆଡ଼େ। ଲାଷ୍ଟ ଆସନ୍, ରାତିରେ 9 ବାଜବାର୍‌କେ ଯାଉଛେ। ଦେଖିପାରୁଥିବେ, ରାତିରେ ପୁରା ଏଟା ରାତି 9 ବାଜବାର୍‌କେ ଗଲାନ, ହେଲେ ଆମେ ଲାଷ୍ଟ ଟାଇମ୍‌କେ ଆଇଛୁଁ ବୋଇଲେ ଖୁସିରେ ଗୁଟେ ଯୁଡ଼େ ଦେଇଛନ୍।